ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ର। ଆଜ୍ ଫେର୍ ଆପଣମାନଙ୍କର ସାମ୍ନାଥି ଆଇଛେଁ କିଛି ନୂଆ ଖବର ନେଇକରି, କିଛି ନୂଆ ତଥ୍ୟ ନେଇକରି, କିଛି ନୂଆ ସୂଚନା ନେଇକରି। ଆପଣମାନେ ଜାଣିଛନ୍ ଯେ ମୁଇଁ ସେ ସବୁ ଖବର ଆପଣମାନଙ୍କର ଲାଗି ନେଇକରି ଆଏସି, ଯେନ୍ଟାକି ଆପଣମାନେ ନିହାତି ଜାନବାର ଜରୁରୀ, ଯେନ୍ ଖବରର ପ୍ରଭାବ ଆପଣଙ୍କର ଉପରେ ଡାଇରେକ୍ଟଲି ୟା ଇନଡାଇରେକ୍ଟଲି ପଡ଼୍ସି, ସେ ସବୁ ଖବର ଆପଣଙ୍କର ଲାଗି ମୁଇଁ ନେଇକରି ଆଏସି। ତାର୍ କାରଣ ଇଟା ହଉଛେ ଦର୍ଶକ ବନ୍ଧୁ, ଆଜକାଲିର୍ ଜମାନାଥି ଆପଣମାନେ ତ ଜାନୁଛନ୍, ଆଉ ମିଡ଼ିଆ ସେ ଆଘର୍ ମିଡ଼ିଆ ନିନ ଯେ ଆପଣଙ୍କର ନେ ସତ୍ ପହୁଞ୍ଚାବା ଆଉ ଆପଣଙ୍କର ପକ୍ଷରେ ସରକାର ନେ ଯୁକ୍ତି ବାଢ଼ବା। ନିଶ୍ଚିତ ଭାବରେ ଆଜକାଲି ମିଡ଼ିଆ ବାଏସ୍ଡ ହେଇଯାଇଛେ। ହେଥିଲାଗି ମୁଇଁ ଚାହେଁସି ଯେ ଆପଣଙ୍କର୍ନୁ କୌଣସି ଖବର ଲୁଚି ନି ରହୁ। ଯେନ୍ସି କେ ବି ଚାହେଁଲେ, ଯେନ୍ ଖବର ଆମେ ଚାହେଁଲେ ଲୁକେଇ ଦେମୁ କହୁଛନ୍, ସେ ଜିନିଷଟା ନି ହଉ, ସତ୍ କଥାଟା ଆପଣଙ୍କର୍ ନେ ପହୁଞ୍ଚୁ। ନିର୍ଭୀକ ଭାବରେ, ନିରପେକ୍ଷ ଭାବରେ ମୁଇଁ ସବୁବେଲେ ସତ୍ ଖବର ଇ ଭିଡ଼ିଓ ମାଧ୍ୟମରେ ମୁଇଁ ଆପଣଙ୍କର ସାମ୍ନାଥି ନେଇକିରି ଆଏସି। ଦର୍ଶକ ବନ୍ଧୁ, ଖାଲି ଗୁଟେ କାମ ଆପଣକେ କରେଇ ପଡ଼ବା ଯେ ଆପଣମାନେ ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ୍ ୟୁଟ୍ୟୁବ୍ ଚ୍ୟାନେଲ୍କେ ବହୁତ ମାତ୍ରାରେ ସବସ୍କ୍ରାଇବ୍ କରବେ, ଆଉ ଦୁସରା ଲୋକକେ ବି ରେକମେଣ୍ଡ କରୁନ୍ ଯେ ଇ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍କେ, ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ୍ ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍ କହିକିରି। ହେଲେ ଆମେ ଯେନ୍ ଭିଡ଼ିଓ ସବୁ ଇଥି ଛାଡ଼ମା, ଯେନ୍ ପ୍ରସଙ୍ଗ ସବୁ ଯେନ୍ ଉଠାମା, ନିଶ୍ଚିତ ଭାବରେ ସେଟା ପ୍ରଶାସନର କାନେ ପଡ଼ବା, ସରକାର କାନେ ପଡ଼ବା। ଆଜ୍ ବି ଆମେ ହେନ୍ତା ଗୁଟେ ବିଷୟବସ୍ତୁ ଉପରେ କଥା ହେମା ଦର୍ଶକ ବନ୍ଧୁ, ଯେନ୍ଟାକି ଆପଣମାନେ ଜାନୁଛନ୍ ଯେ ଆମରଟା ଆଦିବାସୀ ଅଧ୍ୟୁଷିତ ଜିଲ୍ଲା ଏ, ଆଉ ନିଶ୍ଚିତ ଭାବରେ ସେ ହିସାବରେ ଇନେ ଆଦିବାସୀ ସଂଖ୍ୟା ବେଶୀ ଅଛନ୍। କିନ୍ତୁ ଦେଖୁନ୍, ସରକାର କେନ୍ସି ବି ସରକାର ହଉ, ଏତ୍କି 75 ବରଷନୁ ଉର୍ଦ୍ଧ୍ୱ ହେଲାନ ଆମର୍ ସ୍ୱାଧୀନତାକେ, ହେଲେ ସେଟା ରାଜ୍ୟ ସରକାର ହଉ, କେନ୍ଦ୍ର ସରକାର ହଉ, କି ଆପଣମାନେ ଯଦି କହେବେ ତ ବିଭିନ୍ନ ରାଜନୈତିକ ଦଲର ସରକାର ହିସାବଥି ଯଦି କଂଗ୍ରେସ କହେବେ, ବିଜେପି କହେବେ, ବିଜେଡି କହେବେ, ୟା ଅନ୍ୟ କୌଣସି ଦଲର ସରକାର, ଯେନ୍ତା ଜନତା ଦଲର ବି ସରକାର ଥିଲା ପୂର୍ବେ, ସେ ପ୍ରକାର ଯାହାର ବି ସରକାର କହୁଁ, ଯେନ୍ ଇନେ ସାଧାରଣ ଲୋକର ଜୀବନ ଧାରାରେ ଏତ୍କି ବରଷ, ଯେନ୍ ସ୍ୱାଧୀନତାର ଏତ୍କି ବରଷ ବାଦ କେତେ ମାନେ ପରିବର୍ତ୍ତନ ଆସିଛେ। ଆଉ ଯଦି ଆମେ ଆଦିବାସୀମାନଙ୍କର ପରିପ୍ରେକ୍ଷୀରେ କହେମା, ହେଲେ ଆଦିବାସୀମାନଙ୍କର ଜୀବନ ଧାରାରେ କେତେ ଉନ୍ନତି ହେଇଛେ। ନିଶ୍ଚିତ ଭାବରେ ବହୁତ ଲୋକ କହେବେ ଯେ ଆଦିବାସୀମାନଙ୍କର ବହୁତ ଉନ୍ନତି ହେଇଯାଇଛେ କହିକିରି, କିନ୍ତୁ ପ୍ରକୃତରେ ହେଇଛେ କାଏଁ? ନିଶ୍ଚିତ ଭାବରେ ମୋର୍ ଲେଖେ ଆଦିବାସୀ ଆପଣଙ୍କର ସାମ୍ନାଥି ଅଛନ୍, ଯାହାର କହେବେ ଯେ ଆପଣମାନେ ଉନ୍ନତି ହେଇଛେ କହିକିରି। କିନ୍ତୁ ଅନେକ ଲୋକ ଏଖେନ୍ ବି ଜଙ୍ଗଲରେ ବସବାସ କରୁଛନ୍, ଏଖେନ୍ ବି ଲିଟରେସି ରେଟ୍ଟା ଆଦିବାସୀମାନଙ୍କର ଭିତରେ ମାନେ ବହୁତ କମ୍। ହେଥିଲାଗି ମଝି ମଝିରେ ମାନେ ଯୁକ୍ତି ଉଠୁଛେ ଆଉ ନିଶ୍ଚିତ ଭାବରେ ଡିମାଣ୍ଡ ବି ହଉଛେ ଦେଶର ବିଭିନ୍ନ ଅଞ୍ଚଳରେ ଯେ ଜାତି ଭିତ୍ତିକ ଯେନ୍ ଜନଗଣନା ହଉ, ଆଉ କେନ୍ ଜାତି, ସେଟା ଆଦିବାସୀ ବର୍ଗର ହଉ, ମାନେ ଜେନେରାଲ ବର୍ଗର ହଉ ୟା କୌଣସି ଅନ୍ୟ ବର୍ଗର ହଉ, ସେ ତାଙ୍କର ଜାତି କେତେ ଉନ୍ନତି କରିଛେ, ସେ ଜାତିର ଲୋକମାନେ କେତେ ଉନ୍ନତି କରିଛନ୍, ନିଶ୍ଚିତ ଭାବରେ ଯଦି ଜାତି ଭିତ୍ତିକ ଜନଗଣନା ହେବା ହେଲେ ଜନା ପଡ଼ିଯିବା କହିକିରି ସମସ୍ତେ ଚାହୁଁଛନ୍ ସେଟା ହଉ କହିକିରି। କିନ୍ତୁ ସରକାର ସେ ହିସାବରେ ପଦକ୍ଷେପ କାଁଜେ ନି ନେବାର୍? ବିଭିନ୍ନ ରାଜ୍ୟ ସରକାର ନିଜର ନିଜର ହିସାବରେ ସେଟା ପଦକ୍ଷେପ ନେଇଛନ୍, ନିଜ ରାଜ୍ୟରେ ଜାତି ଭିତ୍ତିକ ଜନଗଣନା ବି କରେଇଛନ୍। ଯଦି ଜାତି ଭିତ୍ତିକ ଜନଗଣନା କରାଯିବା ହେଲେ ଆଜିର୍ ଯେନ୍ ମାନେ ଯେନ୍ ଆପଣମାନେ କହୁଛନ୍ ଯେନ୍ଟାକି ରିଜର୍ଭେସନ୍ ଅଛେ, ସେ ରିଜର୍ଭେସନ୍ଟା ଯଦି ଜାତି ଭିତ୍ତିକ ଜନଗଣନା ହେଲା, ଆକ୍ଚୁଆଲି ଯିଏ ଗରିବ ଆଏ, ଯାହାକେ ଆକ୍ଚୁଆଲି ଦରକାର, ମାନେ କୋଟା ସିଷ୍ଟମ୍ କଥା କହୁଛେଁ, ରିଜର୍ଭେସନ୍ ଯାହାକେ ଦରକାର, ସେଇ ଆଧାରରେ ଆମେ ରିଜର୍ଭେସନ୍ ଦେଇପାରତାଁ। ତାନୁ ଯଦି ଆମେ ଦେଖିପାରତାଁ ଯେ ଇମାନକେ ଏତ୍କି ବରଷ ଯେନ୍ ଯାହାକେ ବି ରିଜର୍ଭେସନ୍ ଦିଆଯାଉଛେ, ଯାହାକେ ବି କୋଟା ଦିଆଯାଉଛେ, ଏତ୍କି କାଣା ଲାଭ ପହଞ୍ଚିଛେ କି ଲାଭ ନି ପହଞ୍ଚି, କି ଜନା ପଡ଼ିଯିବା ଯେନ୍ କହୁଛନ୍ ଯେ ଇ ବର୍ଗର ଲୋକ୍ ଏତ୍କି ଲାଭ ପାଇଛନ୍, ସେ ବର୍ଗର ଲୋକ୍ ସେତ୍କି ଲାଭ ପାଇଛନ୍ କହିକି ପ୍ରକୃତରେ ଜନା ପଡ଼ବା। ମାନେ ଟୋଟାଲ୍ ଯଦି ଦେଶରେ ଜାତି ଭିତ୍ତିକ ଜନଗଣନା ହେତା ବେଲେ ଜନା ପଡ଼ତା ଯେ କେନ୍ ଜାତିର୍ ଲୋକ୍ କେତେ ମାନେ ଅଫିସର୍ ଅଛନ୍, କେନ୍ ଜାତିର୍ ଲୋକ୍ କେତେ କ୍ଲାର୍କ ଅଛନ୍, କେନ୍ ଜାତିର୍ ଲୋକ୍ କେତେ ମାନେ ବିଭିନ୍ନ ମନ୍ତ୍ରୀ ପଦରେ ଅଛନ୍, କେନ୍ ଜାତିର୍ ଲୋକ୍ କେତେ କଲେକ୍ଟର ଅଛନ୍, କେତେ ଏସପି ଅଛନ୍। ସବୁ ମାନେ ଜାତି ଭିତ୍ତିକ ଜନଗଣନା ଯଦି ହେତା, ନିହାତି ଭାବରେ ଜନା ପଡ଼ତା। ଆଉ ସେନୁ ଜନା ପଡ଼ିଯିତା ଯେ ଆକ୍ଚୁଆଲି କେନ୍ ବର୍ଗର ଲୋକମାନେ କେତେ ଉନ୍ନତି କରିଛନ୍ କହିକିରି। ସରକାର କିନ୍ତୁ ସେଟା ନି ଚାହେଁବାର୍, ମାନେ ବିଶେଷ କରି କେନ୍ଦ୍ର ସରକାର ନି ଚାହେଁବାର୍ ଯେ ଇଟା ହଉ କହିକିରି। କିନ୍ତୁ ଆମର୍ ରାଜ୍ୟରେ ଏଖେନ୍ ବିଜେପିର ନୂତନ ସରକାର ହେଇଛେ, ନିଶ୍ଚିତ ଭାବରେ ଆମେ ଚାହେମା ଯେ ଆମର୍ ଓଡ଼ିଶାରେ କମ୍ ସେ କମ୍ ଜାତି ଭିତ୍ତିକ ଜନଗଣନା ହଉ, ଆଉ କେନ୍ ଜାତି ଯେତ୍କି ବି ଜାତି ବସବାସ କରୁଛନ୍ ଇନ ଆପଣଙ୍କର ଓଡ଼ିଶାରେ, ସେଟା ସୁନ୍ଦରଗଡ଼ରେ ହଉ କି ଅନ୍ୟ କୌଣସି ଜିଲ୍ଲାରେ ହଉ, ସେମାନେ କେତେ ଉନ୍ନତି କରିଛନ୍, ତାଙ୍କର ଜାତିର୍ ଲୋକମାନେ କେତେ ଉନ୍ନତି କରିଛନ୍, ସେନୁ ଜନା ପଡ଼ିଯିବା। ଦର୍ଶକ ବନ୍ଧୁ, ନିଶ୍ଚିତ ଭାବରେ ଯାହାକେ କୋଟା ଦରକାର, ଯାହାକେ ମାନେ ପ୍ରୋତ୍ସାହନ ଦରକାର, ତାକେ ନିଶ୍ଚିତ ଭାବରେ ପ୍ରୋତ୍ସାହନ ମିଲବାର କଥା। ସେ ଯେନ୍ସି ଜାତିର ଥାଉ, ସେ ଯେନ୍ସି ବର୍ଗର ଥାଉ, ସେ ଯେନ୍ସି ମାନେ ଧର୍ମର ଥାଉ, ନିଶ୍ଚିତ ଭାବରେ ଆମେ ସେନ୍ତା କଲେ ଯାଇକିରି ସମୂହ ଯେନ୍ ଆମର୍ ସମାଜ ଅଛେ ଉନ୍ନତି ହେଇପାରବା। ଆଉ ଯଦି ମାନେ ଦେଖବେ ଲୋକମାନେ ଏଖେନ୍ ଯେନ୍ତା କି ଯାହାର୍ନେ ପଏସା ଅଛେ, ଆପଣ ଦେଖୁଥିବେ ଯେ ମାନେ 80 ଭାଗ ଲୋକର ପଏସା 1 କି 2%, ସରି, 80 ଭାଗ ଲୋକନେ ଯେତ୍କି ପଏସା ଅଛେ, ଆଉ ମାନେ ବାକି 1-2% ଲୋକନେ ହେତ୍କି ପଏସା ଅଛେ। ମାନେ ଧନୀ ଗରିବ ଭିତରେ ଏତ୍କି ସାମଞ୍ଜସ୍ୟଟା ବଢ଼ି ଯାଇଛେ, ଲୋକମାନଙ୍କର ନେ ରୋଜଗାର ନିନ। ନିଶ୍ଚିତ ଭାବରେ ଇଟା ବହୁତ ଦୁଃଖର ବିଷୟ ଆଏ ଦର୍ଶକ ବନ୍ଧୁ, ଯେ ଗୁଟେ ଲୋକ୍ ମାନେ ଖାଇକେ ଯେ ନି ପାଏବାର୍, ଆଉ ଗୁଟେ ଲୋକ୍ ନେ ମାନେ କୋଟି କୋଟି ଟଙ୍କା ଅଛେ। ମାନେ ଇ ଯେନ୍ ସମାଜ ଥି ଯେନ୍ କୋଅର୍ଡିନେସନ୍ ନିନ, ପାତର ଅନ୍ତର ଏତ୍କି ବଢ଼ି ଯାଇଛେ, ବେଲେ ଇଟା କାଁ ଯେ ହଉଛେ? ନିଶ୍ଚିତ ଭାବରେ ଦେଖୁନ୍, ଆମର୍ ଇନେ ଦେଖୁନ୍, ଭାରତରେ 140 କୋଟି ଲୋକ୍ ଅଛନ୍ କହୁଛନ୍, ଯେନ୍ଟା କି 2011 ବାଦ ଜନଗଣନା ଆଉ ନିହା ହୁଏ। ଯଦି 140 କୋଟି ଲୋକ୍ ଅଛନ୍, ବେଲେ 80 କୋଟି ନୁ ଉର୍ଦ୍ଧ୍ୱ ଲୋକ୍ ଆପଣ ଭାବୁନ୍ ଯେ ସରକାରୀ ରାସନ ଉପରେ ନିର୍ଭରଶୀଳ। ଇଟା ସରକାରୀ ଆଁକଡ଼ା ଏ ଦର୍ଶକ ବନ୍ଧୁ, ଯେ ଭାବୁନ୍ ତାହେଲେ ଆମର୍ ଦେଶ କେନ୍ତା ଉନ୍ନତି କରୁଛେ। ନିଶ୍ଚିତ ଭାବରେ ଇଟା ବହୁତ ଦୁଃଖର ବିଷୟ, ଆଉ ନିଶ୍ଚିତ ଭାବରେ ଇଟା ମୁଇଁ ସବୁବେଲେ ଆପଣଙ୍କ ସାମ୍ନାଥି ନେଇକିରି ଆଏସି ଯେ ଦେଶ କେନ୍ତା ଉନ୍ନତି କରୁଛେ କହିକିରି। ଆପଣ ବିଭିନ୍ନ ଅଞ୍ଚଳ ଯାଉନ୍, ମାନେ ଆମର୍ ଇନେ ଉନ୍ନତି କାଣା ହେଇଛେ, ବିକାଶ କାଣା ହେଇଛେ। ଆପଣ ଇନେ ଦେଖବେ ଯେ ନାଲି ଗରାଥି ପାଏନ୍ ଜାମ୍ ହେଇକିରି ରହୁଛେ, ଇଲେକ୍ଟ୍ରିସିଟି ଲୋକ୍ ପାଖେ ଠିକ୍ ସେ ପହଞ୍ଚି ନି ପାରବାର୍, ଶିକ୍ଷା ବ୍ୟବସ୍ଥା ଠିକ୍ ଭାବରେ ଲୋକମାନଙ୍କର୍ ନେ ପହଞ୍ଚି ନି ପାରବାର୍, ସ୍ୱାସ୍ଥ୍ୟ ବ୍ୟବସ୍ଥା ଦେଖୁନ୍ ଠିକ୍ ଭାବରେ ଲୋକମାନଙ୍କର୍ ନେ ପହଞ୍ଚି ନି ପାରବାର୍। ହୁଏତ ସରକାର ପ୍ରଚେଷ୍ଟା କରିଛନ୍, କିନ୍ତୁ 75 ବରଷ ଥି ଆମକେ ପୁରାପୁରି କାଁଜେ ସେ ଜିନିଷଟା ନି ମିଲିପାରେ। ଏଖେନ୍ ବି ଆମକେ ଗୁଟେ ମାନେ ଚିକିତ୍ସା ଲାଗି ମାନେ ଡିଷ୍ଟ୍ରିକ୍ଟ ହେଡ଼କ୍ୱାର୍ଟର ହସ୍ପିଟାଲ ଉପରେ ନିର୍ଭରଶୀଳ ହେଇ ପଡୁଛେ, ୟା ମାନେ ବୁର୍ଲା ଉପରେ ନିର୍ଭର ହେଇ ପଡୁଛେ, ମାନେ ବଡ଼ ମେଡିକାଲ କଲେଜ ଘରାର ଉପରେ ନିର୍ଭର ହେଇ ପଡୁଛେ। କାଁଜେ ଆମକେ ଆମର୍ ଗାଁ ଥି, କାଁଜେ ଆମକେ ଆମର୍ ସହର ଥି ସେ ଚିକିତ୍ସା ମିଲି ନି ପାରବାର୍? ନିଶ୍ଚିତ ଭାବରେ ଇଟା ଦୁଃଖର ବିଷୟ ଦର୍ଶକ ବନ୍ଧୁ। ଆଉ ଏଥି ଭୁଲ କାହାର ରହିଛେ, ଇଟା ତର୍ଜମା କରବାର୍ ବିଷୟବସ୍ତୁ ଆଏ। ଦର୍ଶକ ବନ୍ଧୁ, କେହି କିଛି ଖରାପ ଭାବବାର୍ ଏଥି ନିନ, ଯେନ୍ଟା କି ବାସ୍ତବିକ କଥା ଏ, ସେ ଜିନିଷଟା ମୁଇଁ ଆପଣଙ୍କର ସାମ୍ନାଥି ଆନିକିରି ରଖୁଛେଁ। ହୁଏତ ବହୁତ ଲୋକକେ ଇ କଥା ସବୁ ମୋର୍ ଭଲ୍ ନି ଲାଗେ, କିନ୍ତୁ ମୁଇଁ ସତ୍ କହବାର୍ ସାହସ ରଖ୍ସି ଆଉ ଆପଣମାନଙ୍କ ସାମ୍ନାଥି ସତ୍ ଆନିକିରି ରଖ୍ସି। ଆପଣମାନେ କହୁନ୍, ଯଦି ମୁଇଁ ମିଛ୍ କହୁଛେଁ, ଯଦି ଶିକ୍ଷା ବ୍ୟବସ୍ଥା ଏତ୍କି ଭଲ୍ ଅଛେ, ବେଲେ ଅଫିସର ମାନଙ୍କର ଛୁଆମାନେ ସରକାରୀ ବିଦ୍ୟାଳୟ ଗୁରାଥି କାଁଜେ ନି ପଢ଼ନ୍? ନିଶ୍ଚିତ ଭାବରେ ଆପଣ ଚିନ୍ତା କରୁନ୍, ଯଦି ଏତ୍କି ବଢ଼ିଆ ପଢ଼ା ହଉଛେ, ଆପଣମାନେ ବିଦ୍ୟାଳୟ ମାନକେ କହୁଛନ୍, ସରକାରୀ ସ୍କୁଲ ମାନକେ ଭଲ୍ ପଢ଼ା ହଉଛେ, ହେଲେ ସରକାରୀ ଯେନ୍ ଅଫିସର ଅଛନ୍, ଜିଲ୍ଲାପାଳ ଅଛନ୍ ୟା ଅନ୍ୟାନ୍ୟ ଯେନ୍ ଅଫିସର ଅଛନ୍ ୟା କ୍ଲାର୍କ ଅଛନ୍, ଯେନ୍ ମାନେ ସରକାରୀ ଚାକିରି କରୁଛନ୍, ତାଙ୍କର୍ ଛୁଆମାନେ କାଁଜେ ଆପଣଙ୍କର ଶିକ୍ଷା ବ୍ୟବସ୍ଥା, ଯେନ୍ ଶିକ୍ଷା ବ୍ୟବସ୍ଥାକେ ସେମାନେ ନିଜେ ଚଲଉଛନ୍, ଯେନ୍ ଅମଲାତନ୍ତ୍ର ଚଲଉଛନ୍, ଯେନ୍ ବ୍ୟୁରୋକ୍ରେଟ୍ ମାନେ ଚଲଉଛନ୍, ସେମାନଙ୍କର ଛୁଆମାନେ କାଁଜେ ସେମାନେ ସେ ସରକାରୀ ସ୍କୁଲ ଥି ନି ପଢ଼ବାର୍, କାଁଜେ ସେ ଅଫିସର ମାନକେ ସରକାରୀ ଶିକ୍ଷା ବ୍ୟବସ୍ଥା ଉପରେ ଭରସା ନିନ? ଚିନ୍ତା କରି ପଡ଼ବା ଦର୍ଶକ ବନ୍ଧୁ। ଯଦି ମୁଇଁ ମିଛ୍ କହୁଛେଁ, ହେଲେ ଆପଣ କହୁତ୍। ଯଦି ଶିକ୍ଷା ବ୍ୟବସ୍ଥା ଏତ୍କି ଭଲ୍ କେଭେ ହେବା? ନିଶ୍ଚିତ ଭାବରେ ପୂର୍ବ ସମୟ ଥିଲା, ଯେନେ କି ଆପଣଙ୍କର ଜିଲ୍ଲାପାଳର ଛୁଆ ବି ପଢ଼ୁଥିଲେ, ସରକାରୀ ଅଫିସରର ଛୁଆ ବି ପଢ଼ୁଥିଲେ ବିନା ପଇସା ଖର୍ଚ୍ଚା କରିକିରି। କିନ୍ତୁ ଆଏଜ୍ ଦେଖୁନ୍, ଶିକ୍ଷାଟା ଗୁଟେ ମାନେ ପଇସା କମାବାର ଜରିଆ ହେଇଯାଇଛେ। ପ୍ରାଇଭେଟ କଲେଜ ଦେଖୁନ୍, ପ୍ରାଇଭେଟ ସ୍କୁଲ ଦେଖୁନ୍, ୟା ଉଚ୍ଚ ଶିକ୍ଷା ସ୍ତରରେ ପ୍ରାଇଭେଟ ମେଡିକାଲ କଲେଜ ଦେଖୁନ୍, ୟା ମ୍ୟାନେଜମେଣ୍ଟ କଲେଜ ସବୁ ଦେଖୁନ୍, ମାନେ ପ୍ରାଇଭେଟାଇଜେସନ୍ ହେଇକିରି ଲୋକ୍ ପଇସା ସାରୁଛନ୍ ଆଉ ଉଚ୍ଚ ଶିକ୍ଷା ଗ୍ରହଣ କରୁଛନ୍। କିନ୍ତୁ ସରକାରୀ ସ୍ତରରେ ସରକାରୀ ଶିକ୍ଷାନୁଷ୍ଠାନ ମାନଙ୍କର ଦେଖୁନ୍ କେନ୍ତା ଅବସ୍ଥା, କେନେ ଲେକ୍ଚରର ନିନ, କେନେ ପ୍ରିନ୍ସିପାଲ ନିନ। ଯେନ୍ତା କି ଏଖେନ୍ ନିଟ୍ ପରୀକ୍ଷା ସରଲା, ମେଡିକାଲ ଏଣ୍ଟ୍ରାନ୍ସ ପରୀକ୍ଷା ସରଲା, ଆପଣମାନେ ଦେଖୁଥିବେ, ଯେନ୍ଟା କି ଗୁଟେ ପରୀକ୍ଷାଟା ବି ସରକାର ଠିକ୍ ଭାବରେ କରି ନି ପାରବାର୍। ଆପଣ ଚିନ୍ତା କରୁନ୍, ଗୁଟେ ପରୀକ୍ଷା ହଉଛେ ଯେ କେନେ ପେପର ଲିକ୍ ହେଇଯାଉଛେ, ହୁଏତ ସରକାର ନି ମାନବା, କିନ୍ତୁ କେନେ ଧରା ପଡୁଛନ୍, କେନେ ଟୋଟାଲ ଗୁଟେ ସେଣ୍ଟରରେ, କାଲ୍ ମୁଇଁ ଦେଖୁଥିଲି, ଗୁଟେ ଟୋଟାଲ ସେଣ୍ଟରରେ ଦେଶର ବିଭିନ୍ନ ରାଜ୍ୟନୁ ଯାଇକରି ସେନେ ପରୀକ୍ଷା ଦେଇଛନ୍, ଆଉ ସେନେ ମେ ବି ଟପର ହେଇଛନ୍ ଯେ ସେନେ ମାନେ ଧାନ୍ଧଲି କରିକରି ପିଲାମାନଙ୍କର ମାନେ 10-10 ଲାଖ ଦେଇକରି ନିଟ୍ ପିଲାକେ ପରୀକ୍ଷାରେ କୃତକାର୍ଯ୍ୟ କରାଯାଉଥିଲା। ଆଉ ସେମାନେ ଆଗାମୀ ଦିନ ଥି ଯଦି 10 ଲାଖ ଟଙ୍କା ଦେଇକରି ଏଣ୍ଟ୍ରାନ୍ସ ପାସ୍ କରିଛନ୍, ଦୁସରା ଲୋକ୍ ଲେଖିଦେଇଛେ, ହେଲେ ଆଗାମୀ ଦିନ ଥି ସେ ପିଲା ଯଦି ପଇସା ବଲ୍ ଥି ଡକ୍ଟର ହେଲା ବେଲେ କେନ୍ତା ହେବା ଭାବୁନ୍। ଆଉ ଇଆଡ଼େ ଯଦି ଆମେ କେନ୍ସି ପିଲା କୋଟାରେ ଟିକେ ବାଗିର୍ କମ୍ ମାର୍କ ହେଇକରି ଯଦି ଡକ୍ଟର ହଉଛେ ହେଲେ ଆମେ ତାକେ ଭର୍ତ୍ସନା କରୁଛୁଁ, କିନ୍ତୁ ଯେନ୍ 10 ଲାଖ ଦେଇକରି ଯାହାର ବାପା ମେଡିକାଲ ସିଟ୍ ଘିନି କାଜେ ଚେଷ୍ଟା କରୁଛନ୍, ସେ ପିଲା ଯଦି ଡକ୍ଟର ହେବା ବେଲେ ଆମେ ଜାନି ବି ନି ପାରୁ। ଚିନ୍ତା କରୁନ୍, ଇଟା ହଉଛେ ଆଜିର ବାସ୍ତବିକତା, ଆଜିର ମାନେ ଯେନ୍ଟା କି ଫ୍ୟାକ୍ଟ, ଯେନ୍ଟା କି ଆପଣଙ୍କର ସାମ୍ନାଥି ଘଟୁଛେ। ମୋର୍ ସାମ୍ନାଥି ହେନ୍ତା ଏକ୍ଜାମ୍ପଲ୍ ଥିଲା। ଆମର୍ ହସ୍ପିଟାଲ, ମାନେ ମେଡିକାଲ ଯେନ୍ ଡିଷ୍ଟ୍ରିକ୍ଟ ହେଡ଼କ୍ୱାର୍ଟର ହସ୍ପିଟାଲ ଥି ବି ହେନ୍ତା ଜଣେ ଡକ୍ଟର ଥିଲେ, ତାଙ୍କର୍ ନାଁ ନି କହେ। ସେ ଯିଏ କି ମାନେ ଗୁଟେ ହିନ୍ଦୀ ମିଡ଼ିୟମରେ ପଢ଼ୁଥିଲେ, ତାନୁ ଯେହେତୁ ହିନ୍ଦୀ ମିଡ଼ିୟମରେ କୃତକାର୍ଯ୍ୟ ହେଇ ନି ପାରଲେ, ସେ ତାନୁ ଯାଇକରି ଓଡ଼ିଆ ମିଡ଼ିୟମରେ ପରୀକ୍ଷା ଦେଲେ ଆଉ ଫାର୍ଷ୍ଟ ଡିଭିଜନରେ ଆପଣଙ୍କର ମେଟ୍ରିକ ପାସ୍ କଲେ। ତାର୍ ବାଦ୍ ଯାଇକରି ଦେଖୁନ୍, ହିନ୍ଦୀନୁ ଯାଇକରି ଓଡ଼ିଆ ମିଡ଼ିୟମରେ ଫାର୍ଷ୍ଟ ଡିଭିଜନରେ ମେଟ୍ରିକ ପାସ୍ କଲେ, ତାନୁ ଆପଣଙ୍କର ମାନେ ସେଟା ମେଟ୍ରିକରେ ଚେଞ୍ଜ କରିଛନ୍। ତାର୍ ବାଦ୍ ଯାଇକରି NYS ରେ +2 ଦେଲେ ସାଇନ୍ସ, ଆଉ ସେଥି ଫାର୍ଷ୍ଟ ଡିଭିଜନ ଆନଲେ, ତାନୁ ପ୍ରାଇଭେଟ ମେଡିକାଲ କଲେଜରେ ଆପଣଙ୍କର ମେଡିକାଲ ପଢ଼ଲେ। ଭାବୁନ୍, ପଇସା ବଲରେ ଗୁଟେ ଲୋକ୍ ଡକ୍ଟର ହେଇଯାଉଛେ। ଚିନ୍ତା କରୁନ୍, ମାନେ କେନ୍ତା ହେବା। ହେନ୍ତା ଅନେକ ଡକ୍ଟର ଅଛନ୍, ଯେନ୍ତା କି ମୁଇଁ ଯେନ୍ତା କି ଏକ୍ଜାମ୍ପଲ୍ ବି ଦେଲି, ଯେନ୍ ଏଖେନ୍ ନିଟ୍ ପରୀକ୍ଷା କେନ୍ତା ହଉଛେ, ଗୁଟେ ସେଣ୍ଟର ଥି 10-10 ଲାଖ ନଉଥିଲେ ପିଲା ଗୁଡ଼ାକେ ପାସ୍ କରେଇ କାଜେ ୟା ଏଣ୍ଟ୍ରାନ୍ସ ଥି ମାନେ ଇଏ କୃତକାର୍ଯ୍ୟ ହେଇ କାଜେ, ଭଲ୍ ର୍ୟାଙ୍କ ରଖି କାଜେ। ଏନ୍ତା ଚାଲୁଛେ ଶିକ୍ଷା ବ୍ୟବସ୍ଥା। ଭାବୁନ୍, କେଭେ ସୁଧୁରବା? 75 ବରଷନୁ ଉର୍ଦ୍ଧ୍ୱ ହେଲାନ, ଆମର୍ ଦେଶର ପରିସ୍ଥିତି କେଭେ ସୁଧୁରବା? ଆମର୍ ଇନର୍ ଲୋକମାନେ ଭୋଟ୍ ବେଲେ ପଇସା ନେଇକରି ଭୋଟ୍ ଦେଇ ଦଉଛନ୍, କିଛି ଚିନ୍ତା ନି କରବାର୍ ଯେ କାଣା ଚାଲୁଛେ। ନିଜର୍ ଯଦି ସୁବିଧା ହେଲା ବେଲେ ଦେଶ ସୁବିଧା ଥି ଅଛେ କହୁଛନ୍, ଦେଶ ଆଁଖ ବନ୍ଦ କରି ଦଉଛନ୍ ଯେ ଦେଶ ଥି ସବୁ କିଛି ଠିକ୍ ଚାଲିଛେ କହିକରି। କିନ୍ତୁ ଏଖେନ୍ ଦେଖୁନ୍, ଯେନ୍ ନିଟ୍ ପରୀକ୍ଷା ଲାଗି ହୋ ହଲ୍ଲା ବି ଚାଲିଛେ ନିଶ୍ଚିତ ଭାବରେ। ହେଥିର୍ ଲାଗି ମୁଇଁ ସବୁବେଲେ କହେସିଁ ଯେ ଆପଣମାନେ ଭୋଟ୍ ଦେଲା ବେଲେ ଉଚିତ୍ ଜିନିଷ୍ ଭାବି ଚିନ୍ତିକରି ଭୋଟ୍ ଦଉନ୍ ଯେ କାହାକେ ଭୋଟ୍ ଦେଲେ ଠିକ୍ ସରକାର ଗଠନ ହେବା ଆଉ ଆଗାମୀ ଦିନ ଥି ଭଲ୍ ପଦକ୍ଷେପ ନେବା କହିକରି। କିନ୍ତୁ ସବୁ କହେବାର୍ ପରେ ବି ବୃଥା ଏ, ଭୋଟ୍ ଦେଲା ବେଲେ ଆପଣମାନେ ଗୁଟେ ଦୁସରା ଚରିତ୍ର ହେଇଯେସନ୍। ନିଶ୍ଚିତ ଭାବରେ ଆଗାମୀ ଦିନ ଥି ହେଥିର୍ ଲାଗି ଆପଣମାନକେ ଭୁଗି ପଡ଼୍ସି। କିନ୍ତୁ ମୋର୍ ତ କାମ୍ ଏ ଦର୍ଶକ ବନ୍ଧୁ, ଆପଣଙ୍କର ସାମ୍ନା ଥି ସତ୍ କଥା ନେଇକରି ଆଏବାର୍, ଆପଣଙ୍କର ବି ସତ୍ କଥା, ସରକାରର ବି ସତ୍ କଥା, ମୋର୍ ବି ସତ୍ କଥା, ସମସ୍ତଙ୍କର ଯେନ୍ଟା କି ସମାଜ ଲାଗି ଉପାଦେୟ ଏ, ଯେନ୍ଟା ଜାନବାର୍ ଜରୁରୀ ଏ ସମସ୍ତଙ୍କର, ସେ ସବୁ ସତ୍ କଥା ମୁଇଁ ନିର୍ଭୀକ ଭାବରେ, ନିରପେକ୍ଷ ଭାବରେ ନେଇକରି ଆଏସି। ଆପଣଙ୍କର ଯଦି ଲାଗୁଛେ ମୁଇଁ ମିଛ୍ କହୁଛେଁ, ନିଶ୍ଚିତ ଭାବରେ ଆପଣମାନେ କମେଣ୍ଟ ମାଧ୍ୟମରେ ମତେ ଗାଏଲ୍ ଦେଇପାରନ୍ତି, ଆଉ ମତେ ସମାଲୋଚନା କରିପାରନ୍ତି। ହେଥିର୍ଲାଗି ମୁଇଁ କହେସିଁ ଦର୍ଶକ ବନ୍ଧୁ, ମୋର୍ ସାଙ୍ଗେ ଯୋଡ଼ି ହେଇକରି ରହୁନ୍, ଆଉ ଯେନ୍ ମୋର୍ ଚ୍ୟାନେଲ୍ ଅଛେ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ବହୁତ ମାତ୍ରାରେ ସବସ୍କ୍ରାଇବ୍ କରୁନ୍। ଯଦି ଭିଡ଼ିଓ ସବୁ ଭଲ୍ ଲାଗୁଛେ ତାକେ ଫେସବୁକ୍ରେ ସେୟାର କରୁନ୍, ଆଉ ଫେସବୁକ୍ ଲିଙ୍କ୍ ଆଉ ୟୁଟ୍ୟୁବ୍ ଲିଙ୍କ୍କେ ବହୁତ ମାତ୍ରାରେ ହ୍ୱାଟ୍ସଅପ୍ ମାଧ୍ୟମରେ ଆପଣଙ୍କର ଚିହ୍ନା ପରିଚିତ ଲୋକକେ ପଠଉନ୍, ଆଉ ଭିଡ଼ିଓକେ ବହୁତ ମାତ୍ରାରେ ସେୟାର କରୁନ୍। ଆଉ ମୋର୍ ସାଙ୍ଗେ ଯୋଡ଼ି ହେଇକରି ରହିକେ ଯେ ମତେ ମାନେ ସମର୍ଥନ କରିକେ ଯଦି ମୋର୍ କଥା ସବୁ ଭଲ୍ ଲାଗୁଛେ, ଆଗାମୀ ଦିନ ଥି ଆପଣଙ୍କର ସମସ୍ୟା ଯଦି ଲୋକଲୋଚନକେ ଆସୁ କହିକରି ଚାହୁଁଛନ୍, ନିଶ୍ଚିତ ଭାବରେ ଆପଣ ମତେ ସପୋର୍ଟ କରୁନ୍। ଯେନ୍ତା କି ସବଡେଗା ଅଞ୍ଚଳର ଲୋକ୍ ମତେ ସେ ଗୁଟେ ଭାଇ ମେସେଜ୍ ପଠାଲେ ଯେ ଏନ୍ତା ଏନ୍ତା କଥା ହେଇଛେ, ଗୁପଚୁପ୍ ଖାଇକରି ଆଡମିଟ୍ ହେଲେ ଏତ୍କି ଲୋକ୍ କହିକରି, ସେ ଖବରକେ ଆପଣଙ୍କର ସାମ୍ନା ଥି ନେଇକରି ଆଇଲି, ଯେନ୍ଟା କି ଆଜ୍ ପେପର ଥି ବାହାରିଛେ। ମୁଇଁ ଗତକାଲିନୁ ସେଟା ଆପଣକେ କହି ସାରିଛେଁ। ନିଶ୍ଚିତ ଭାବରେ ଅନେକ ଖବର ଲୁକି ଯିସି ଦର୍ଶକ ବନ୍ଧୁ, ସେଟା ମୁଇଁ ନି ଚାହେଁ। ହେଥିର୍ଲାଗି ଆପଣ ଯଦି ଚାହୁଁଛନ୍ ଖବର ଲୁକି ନି ରହୁ, ଆଉ ମାନେ ପ୍ରଶାସନ ଉତ୍ତରଦାୟୀ ହଉ, ସରକାର ଉତ୍ତରଦାୟୀ ହଉ, ହେଲେ ନିଶ୍ଚିତ ଭାବରେ ମତେ ସପୋର୍ଟ କରୁନ୍। ଆଉ ମୋର୍ ଯେନ୍ ଚ୍ୟାନେଲ୍ ଅଛେ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ବହୁତ ମାତ୍ରାରେ ସବସ୍କ୍ରାଇବ୍ କରୁନ୍ ଆଉ ଲୋକମାନଙ୍କରନୁ କରୁନ୍। ଆଜ୍ ଏତ୍କି କହେବି। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼ନୁ।